ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଅତି ସହଜ ଉପାୟରେ ଗୁଡ଼ ଆରିସା ପିଠାର ରେସିପି। ତ ଆପଣମାନେ ବି ଏନ୍ତା ଆରିସା ପିଠା ଯଦି ବନାବାର୍କେ ଚାହୁଁଛନ୍, ଗୁଡ଼ ଆରିସା ହଉ କି ଚିନି ଆରିସା ହଉ, ଆପଣମାନେ ପ୍ରଥମ ଥର ବି ଯଦି ବନଉଛନ୍, ତାହେଲେ ବି ଆପଣମାନଙ୍କର ଆରିସା ପିଠା ପରଫେକ୍ଟ ରେଡ଼ି ହେବା। ତ ଆପଣମାନେ ଇ ପ୍ରୋସେସରେ ଯଦି ଆରିସା ପିଠା ବନାବାର୍କେ ଚାହୁଁଛନ୍, ତାହେଲେ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଇ ରେସିପି ଯଦି ଆପଣମାନଙ୍କୁ ଟିକେ ବି ପସନ୍ଦ ହେଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଡେରି ନାଇଁ କରିକି ଆଜିର ଏଇ ଅତି ସହଜ ଉପାୟରେ ଆଉ ସୁଆଦିଆ ଗୁଡ଼ ଆରିସା ପିଠାର ରେସିପି ଷ୍ଟାର୍ଟ କର୍ମା। ତ ଇ ସାଇଡ଼ରେ ମୁଇଁ ଦେଖେଇ ଦଉଛେଁ ଆପଣମାନକେ, ଗୁଟେ ବଡ଼ ଜାଗାରେ ଅରୁଆ ଚାଉଲ ନେଇଯାଇଥିଲି। ଅଧା କେଜି ଅରୁଆ ଚାଉଲ ମୁଇଁ ନେଇଯାଇଥିଲି। ଆଉ ଅରୁଆ ଚାଉଲକେ ଆପଣମାନେ ଫାର୍ଷ୍ଟ ଭଲସେ ତିନ୍‌ରୁ ଚାର୍ ଥର ଧୁଇଦେବେ। ତ ମୁଇଁ ଏନେ ତିନ୍‌ରୁ ଚାର୍ ଥର ଭଲସେ ଧୁଇ ଦେଇଥିଲି। ଧୁଇ ସାରଲା ପରେ ମୁଇଁ ପାଏନ୍ ଦେଇକି 1ରୁ 2 ଘଣ୍ଟା ପାଖାପାଖି ବତୁରି ହେବାର୍ ଲାଗି ଛାଡ଼ି ଦେଇଥିଲି। ତ 1ରୁ 2 ଘଣ୍ଟା ହେଇଯାଇଛେ ଏବେ, ଆଉ ବହୁତ ଭଲସେ ଅରୁଆ ଚାଉଲଟା ଭିଜି ଯାଇଛେ। ତ ଇନେ ବତୁରି ଯାଇଛେ ବହୁତ ଭଲସେ, ଦେଖେଇ ଦଉଛେଁ ମୁଇଁ ଆପଣମାନକେ। ଆଉ ଏନ୍ତା ଟିକେ ଖଣ୍ଡ କରିକି ଆପଣମାନକେ ମୁଇଁ ଇନେ ଦେଖଉଛେଁ, ଦେଖିପାରୁଥିବେ। ଆଉ ବହୁତ ଭଲସେ ବତୁରି ଯାଇଛେ। ତ ଏବେ ପୁରାପୁରି ରେଡ଼ି ହେଇଯାଇଛେ। ଏବେ ଆମେ କାଣା କର୍ମା, ଇ ଯେନ୍ ପାଏନ୍ ସବୁ ଅଛେ, ଇ ପାଏନ୍ ସବୁକେ ଆମେ ଡ୍ରେନ୍ କରିଦେମା। ସବୁ ପାଏନ୍‌କେ ପକେଇ ଦେଇ ସାରଲା ପରେ ଇନେ ଗୁଟେ ଏନ୍ତା ଜାଲିରେ ମୁଇଁ ସବୁ ଚାଉଲକେ ରଖିଦେଇଛେଁ, ଯେନ୍ତା କି ଏକ୍ସଟ୍ରା ପାଏନ୍ ଥିଲେ ବି ତଲେ ଡ୍ରେନ୍ ହେଇଯିବା। ତ ଇନେ ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, 10 ମିନିଟ୍ ପାଖାପାଖି ଏନ୍ତା ମୁଇଁ ଜାଲିରେ ରଖିଦଉଛେଁ ଚାଉଲ ସବୁ। 10 ମିନିଟ୍ ପାଖାପାଖି ହେଇଯାଇଛେ, ଯେନ୍ ଟିକେ ଟିକେ ପାଏନ୍ ଥିଲା, ସେ ପାଏନ୍ ସବୁ ବି ଡ୍ରେନ୍ ହେଇଯାଇଛେ। ତ ଏବେ ମୁଇଁ ଇତାକେ ସାଇଡ୍ କରିକି ରଖିଦଉଛେଁ। ଆଉ ଇ ସାଇଡ୍‌ରେ ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ, ଆଉ ଗୁଟେ ସଫା କପଡ଼ା ନେଇଯାଇଛେଁ, ସୁତି କପଡ଼ା ନେଇଯାଇଛେଁ। ଏନ୍ତା ସୁତି କପଡ଼ା ନେଇଯିବେ। କପଡ଼ାକେ ପୁରା ଭଲସେ ମୁଇଁ ଏନ୍ତା ରଖିଦେଇଛେଁ, ଦେଖିପାରୁଥିବେ। ତାର୍ ଉପରେ ଏବେ ଆମେ ଦେଇଦେମା ଚାଉଲ। ଅରୁଆ ଚାଉଲକେ ଏନ୍ତା ଭଲସେ ଚାରିଆଡ଼ୁ ଟିକେ ଏନ୍ତା ବିଛେଇ ଦେବେ, ଏନ୍ତା ସ୍ପ୍ରେଡ୍ କରିଦେବେ, ପତଲା ପତଲା କରିକି ଏନ୍ତା ସ୍ପ୍ରେଡ୍ କରିଦେବେ, ଯେନ୍ତା କି ଜଲ୍ଦି ଟିକେ ଡ୍ରାଇ ହେଇଯିବା। ଖରାରେ ବିଲକୁଲ ବି ନାଇଁ ସୁଖାବେ, ମନେ ରଖବେ। ଫ୍ୟାନ୍ ତଲେ ଟିକେ ଆପଣମାନେ ଏନ୍ତା ସ୍ପ୍ରେଡ୍ କରିଦେବେ। ତ 15 ମିନିଟ୍ ପାଖାପାଖି ଆମେ ଏନ୍ତା ଟିକେ ଟିକେ ମଝି ମଝିରେ ବି ଟିକେ ଉଲ୍ଟା ପୁଲ୍ଟା କରିଦଉଥିମା, ତାହେଲେ ବହୁତ ହି ଜଲ୍ଦି ଟିକେ ଶୁଖିଯିବା। ତ 15ରୁ 20 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଅରୁଆ ଚାଉଲଟା ବି ଭଲସେ ଟିକେ ଟିକେ ଶୁଖି ଯାଇଛେ। ଆଉ ପୁରାପୁରି ନାଇଁ ସୁଖାବେ, ଆଉ ମନେ ରଖବେ, ଖରାରେ ତ ବିଲକୁଲ ବି ନାଇଁ ସୁଖାବେ। ତ ଇନେ ମୁଇଁ ଆପଣମାନକେ ଧରିକି ଦେଖେଇ ଦଉଛେଁ। ଆପଣମାନେ ଏନ୍ତା ହାତରେ ଟିକେ ଧରୁଥିବେ ଅରୁଆ ଚାଉଲକେ ବେଲେ ଟିକେ ଓଦା ଓଦା ଲାଗୁଥିବା। ବାସ୍, ଏତ୍କି ଶୁଖବାର ଦରକାର। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ଏନ୍ତା ହାତରେ ମୁଠା କରିକି ଧରବେ, ଆଉ ତଲେ ଚାଉଲକେ ପକାଲା ବେଲେ ହାତରେ ଟିକେ ଟିକେ ଓଦା ଓଦା ହେଇକି ରହୁଥିବା, ଆଉ ଚାଉଲଟା ବି ହାତରେ ଲାଗିକି ରହିଯାଇଛେ, ଏନ୍ତା ଦେଖିପାରୁଥିବେ ଆପଣମାନେ। ବାସ୍, ଏତିକି ଶୁଖବାର ଦରକାର। ତ ପୁରାପୁରି ଏବେ ଚାଉଲଟା ବି ରେଡ଼ି ହେଇଯାଇଛେ। ଏବେ ଆମେ ଇ ସବୁ ଚାଉଲକେ ଗୁଟେ ଜାଗାକେ ଆମେ ଏନ୍ତା ରଖିଦେମା। ତ ଚାଉଲ ସବୁକେ ସାଇଡ୍ କରିକି ମୁଇଁ ଏନ୍ତା ରଖିଦେଇଛେଁ, ଆଉ ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ତ ଚାଉଲକେ ବାଟବାର ଲାଗି ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ଏବେ ଆମେ ଇ ଚାଉଲକେ ଜାର୍‌ରେ ଆମେ ଦେଇଦେମା। ସବୁଟା ଏକାଥରକେ ନାଇଁ ଦେବେ, ଅଧା ଅଧା କରିକି ଏନ୍ତା ବାଟିଦେବେ। ତ ଚାଲୁନ୍, ଜାର୍‌ରେ ତ ମୁଇଁ ଚାଉଲଟା ଦେଇ ଦେଇଛେଁ, ଏବେ ଜାର୍‌ର କଭର ଦେଇକି ପାଉଡର କରିକି ଆମେ ନେଇକି ଆସ୍ମା। ତ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନେ ଦେଖିପାରୁଥିବେ, ଧରିକି ବି ଦେଖେଇ ଦଉଛେଁ। ଆଉ ପୁରା ମୁଇଁ ପାଉଡର କରିକି ନେଇକି ଆସିଛେଁ। ତ ଏନ୍ତା ସେମ୍ ପ୍ରୋସେସରେ ସବୁ ଚାଉଲକେ ଏନ୍ତା ଗ୍ରାଇଣ୍ଡ କରିକି ନେଇକି ଆସ୍ବି। ତ ଚାଲୁନ୍, ଏବେ ମୁଇଁ ଜାର୍‌କେ ସାଇଡ୍ କରିକି ରଖି ଦଉଛେଁ। ଆଉ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଗୁଟେ ବଡ଼ ଜାଗା ନେଇଯାଇଛେଁ, ତାର ଉପରେ ଜାଲି ନେଇଯାଇଛେଁ, ଏନ୍ତା ଚାଲୁଣି ନେଇଯିବେ। ଆଉ ଇ ଚାଲୁଣି ଉପରେ ମୁଇଁ ଯେନ୍ ଚାଉଳ ଚୁନାକେ ମୁଇଁ ଦେଇ ଦଉଛେଁ। ଚାଉଳ ଚୁନା ସବୁ ଦେଇ ସାରଲା ପରେ ଏବେ ଆମେ ପୁରା ଭଲସେ ଚଲେଇଦେମା। ତ ଏନେ ଦେଖିପାରୁଥିବେ, ଏନ୍ତା ଚଲେଇଦେବେ। ଚଲେଇ ଦେଇ ସାରଲା ପରେ ଟିକେ ଟିକେ ହାତରେ ଏନ୍ତା ପ୍ରେସ୍ କରି ଦଉଥିବେ, ଯେନ୍ତା କି ତାର ମଏଶ୍ଚରଟା ପୁରା ବହୁତ ହି ବଢ଼ିଆ ରହିଥିବା, ଟିକେ ଓଦା ଓଦା ହେଇକି ରହିଥିବା। ତ ଏନେ ଗୁଟେ ବ୍ୟାଚ୍ ମୁଇଁ ଏନ୍ତା ପାଉଡର କରିକି ଚଲେଇ ଦେଇଛେଁ ପୁରା ବହୁତ ଭଲସେ। ଏନ୍ତା ସେମ୍ ପ୍ରୋସେସରେ ସବୁ ଚାଉଲକେ ଏନ୍ତା ବାଟିକି ଆମେ ଚଲେଇଦେମା। ତ ଇ ଯେନ୍ ଖୁଦଟା ଟିକେ ରହିଯାଇଛେ, ଇତାକେ, ଇ ଖୁଦକେ ଆମେ ସାଇଡ୍ କରିକି ରଖିଦେମା। ଲାଷ୍ଟରେ ଆମେ ସବୁ ଖୁଦ ଯେନ୍ ବାହାରବା, ଏକାଥରେ ଆଉ ଥରେ ଆମେ ଗ୍ରାଇଣ୍ଡ କରିକି ଆଉ ଥରେ ଚଲେଇକି ସେ ପାଉଡରକେ ବି ୟୁଜ୍ କର୍ମା। ତ ଚାଲୁନ୍, ସେମ୍ ପ୍ରୋସେସ୍‌ରେ ଆମେ ସବୁ ଚାଉଳ ଚୁନା ସବୁ ଏନ୍ତା ବାଟିକି ଚଲେଇକି ରେଡି କରିଦେମା। ତ ସବୁ ଚାଉଳ ଚୁନା ଇନେ ମୁଇଁ ଚାଲୁଣୀ ସାହାଯ୍ୟରେ ଚଲେଇକି ରେଡି କରିଦେଇଛେଁ, ଦେଖିପାରୁଥିବେ ଆପଣମାନେ। ତ ଏବେ ମୁଇଁ କାଣା କରୁଛେଁ ଦେଖିପାରୁଥିବେ, ଏନ୍ତା ଆପଣମାନେ ବି ହାତ ସାହାଯ୍ୟରେ ଟିକେ ଟିକେ ପ୍ରେସ୍ କରିକି ଆପଣମାନେ ପୁରା ସେଟ୍ କରିକି ରଖିଦେବେ। ଏନ୍ତା କରବାର୍ ଦ୍ୱାରା କାଣା ହେସି କି ଯେନ୍ ଚାଉଳ ଗୁଣ୍ଡଟା ପୁରା ସେଟ୍ ହେଇକି ରହିଯିବା, ଓଦା ଓଦା ହେଇକି ରହିଥିବା, ଆଉ ବିଲକୁଲ ବି ଶୁଖା ଶୁଖା ନାଇଁ ରହେ। ତ ଏନ୍ତା ମୁଇଁ ହାତ ସାହାଯ୍ୟରେ ଟିକେ ଟିକେ ପ୍ରେସ୍ କରିକି ରଖିଦଉଛେଁ। ତାରପରେ ଆମେ ସେଇ କଟନ୍ କପଡ଼ାରେ ଆମେ କଭର କରିଦେମା। ତ ଇନେ ମୁଇଁ କପଡ଼ାରେ କଭର କରିକି ସାଇଡ୍ କରିକି ରଖିଦଉଛେଁ। ଆଉ ଏବେ ଆମେ ଯିମା ଗୁଡ଼ ଆରିସା ପିଠା ଲାଗି ତାର୍ ଗୁଡ଼ର ପାଗ ଆମେ ରେଡି କରିଦେମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ଯାଉଛେଁ। ତ ଏବେ ନା ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ମୁଇଁ ରଖିଦେଇଥିଲି। ଫ୍ଲେମ୍‌ଟା ବିଲକୁଲ ବି ମୁଇଁ ଅନ୍ ନାଇଁ କରି, ଏନ୍ତା କଢ଼େଇ ରଖିଦେଇଛେଁ। କଢ଼େଇରେ ମୁଇଁ ଦେଇଦଉଛେଁ, 250 ଗ୍ରାମ ଦେଇଦଉଛେଁ ମୁଇଁ ଗୁଡ଼। ଗୁଡ଼ ଆରିସା ଯଦି ଆପଣମାନେ ବନଉଛନ୍, ତାହେଲେ ଚାଉଲ ବେଶୀ ବି ପୁରନା ନାଇଁ ନେବେ, ଆଉ ଗୁଡ଼ଟା ଆପଣମାନେ ଯଦି ଭଲ୍ ଗୁଡ଼ ୟୁଜ୍ କରୁଛନ୍, ଆଖୁ ଗୁଡ଼, ତାହେଲେ ଗୁଡ଼ ଆରିସା ପିଠାଟା ବହୁତ ହି ସୁଆଦିଆ ଲାଗ୍‌ବା। ତ ଗୁଡ଼ ଉପରେ ବି ଡିପେଣ୍ଡ କରୁଛେ, ଯଦି ଭଲ୍ ଗୁଡ଼ ଆପଣମାନେ ଯଦି ୟୁଜ୍ କରୁଛନ୍, ତାହେଲେ ଗୁଡ଼ ଆରିସା ପିଠା ଖାଇବାର୍ ଲାଗି ବହୁତ ହି ସୁଆଦିଆ ଲାଗ୍‌ବା। ତ ଇନେ ମୁଇଁ 250 ଗ୍ରାମ ଦେଇ ଦଉଛେଁ ଗୁଡ଼। ଗୁଡ଼ ଦେଇ ସାରଲା ପରେ 4-5 ଚାମଚ ଟିକେ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଏବେ ମୁଇଁ ଫ୍ଲେମ୍ ଅନ୍ କରି ଦଉଛେଁ ଆଉ ମିଡିୟମ୍ ଫ୍ଲେମ୍‌ରେ ରଖି ଦଉଛେଁ। ଆଉ ଇ ଗୁଡ଼ଟା ଆମେ ମେଲ୍ଟ ହେବାର୍ ଲାଗି ଟିକେ ଛାଡ଼ିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମିଡିୟମ୍ ଫ୍ଲେମ୍‌ରେ ଟିକେ ଗୁଡ଼ଟା ମୁଇଁ ମେଲ୍ଟ ହେବାର୍ ଲାଗି ଛାଡ଼ି ଦେଇଥିଲି। ମଝି ମଝିରେ ଏନ୍ତା ଟିକେ ଟିକେ ମିକ୍ସ କରି ଦଉଥିବେ। ତ ଏବେ ମୁଇଁ କାଣା କରବି, ଫ୍ଲେମ୍‌ଟା ପୁରାପୁରି ଅଫ୍ କରି ଦଉଛେଁ। ଆଉ ଇ ଗୁଡ଼ ଯେନ୍ ଟିକେ ମେଲ୍ଟ ହେଇଯାଇଛେ, ଇ ଗୁଡ଼କେ ମୁଇଁ ଚା ଛଣା ସାହାଯ୍ୟରେ ଗୁଟେ ଜାଗାରେ ଛାନି ଦଉଛେଁ, ଯେନ୍ତା କି ଇ ଗୁଡ଼ ଶିରାରେ, ଇ ଗୁଡ଼ ପାଗରେ କିଛି ବି ମଇଳା ଜିନିଷ ଥିବା, ଚା ଛଣାରେ ଛାଣି ହେଇକି ସାଇଡ୍ ହେଇଯିବା। ତ ଚାଲୁନ୍, ମୁଇଁ ଏବେ ଚା ଛଣା ସାହାଯ୍ୟରେ ଇ ଗୁଡ଼ର ପାଗଟା ମୁଇଁ ଟିକେ ଛାଣିକି କ୍ଲିନ୍ କରିକି ନେଇକି ଆସୁଛେଁ। ତ ଏବେ ମୁଇଁ ସେଇ କଢ଼େଇରେ କ୍ଲିନ୍ ଗୁଡ଼ ଶିରାଟା ମୁଇଁ ଏବେ ଦେଇ ଦଉଛେଁ। ଆପଣମାନେ ବି ଇ ପ୍ରୋସେସଟା ଫଲୋ କରବେ। ଗୁଡ଼ ଶିରାଟା ଦେଇ ସାରଲା ପରେ ଏବେ ମୁଇଁ ଫ୍ଲେମ୍‌ଟା ଅନ୍ କରି ଦଉଛେଁ, ମିଡିୟମ୍ ଫ୍ଲେମ୍‌ରେ ରଖି ଦଉଛେଁ। ତ ଏବେ ଆମେ ଆଉ 3ରୁ 4 ମିନିଟ୍ ପାଖାପାଖି ଇ ଗୁଡ଼ ଶିରାଟା ଆମେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, ମିଡିୟମ୍ ଫ୍ଲେମ୍‌ରେ ମୁଇଁ ରଖିଦେଇଥିଲି ଫ୍ଲେମ୍‌କେ। ତ ଏବେ ମୁଇଁ ଆପଣମାନକେ ଟେଷ୍ଟ କରିକି ଟିକେ ଦେଖେଇ ଦଉଛେଁ। ତ ଟେଷ୍ଟ କରବାର୍ ଲାଗି ପାଗଟା, ଗୁଡ଼ ପାଗଟା ପୁରାପୁରି ରେଡି ହେଇଛେ କି ନାଇଁ ଆରିସା ପିଠା ଲାଗି, ଏବେ ଆମେ ଟେଷ୍ଟ କରିଦେମା। ତ ଟେଷ୍ଟ କରବାର୍ ଲାଗି ଗୁଟେ ଗିନାରେ ପାଏନ୍ ଟିକେ ନେଇଯାଇଛେଁ, ଆପଣମାନେ ବି ଏନ୍ତା ଗୁଟେ ଗିନାରେ ପାଏନ୍ ଟିକେ ନେଇଯିବେ। ଆଉ ପାଏନ୍ ନେଇ ସାରଲା ପରେ ଗୁଡ଼ ଶିରାଟା ପାଏନ୍‌ରେ ଟିକେ ଡ୍ରପ୍ ଡ୍ରପ୍ କରିକି ପକେଇଦେମା। ଏବେ ଆମେ କାଣା କର୍ମା, ଫିଙ୍ଗର ସାହାଯ୍ୟରେ ଟିକେ ଟିକେ ଏବେ ଆମେ ଏନ୍ତା ଗୁଟେ ଜାଗାକେ ଶିରାକେ ନେଇକି ଆସ୍‌ମା। ତ ଦେଖିପାରୁଥିବେ, ଏତେ ଭଲସେ ଟିକେ ଧରି ନାଇଁ ହେବାର୍, ତାର୍ ମାନେ ଇନେ ଗୁଡ଼ ଆରିସା ପିଠା ଲାଗି ଗୁଡ଼ ଶିରାଟା ପରଫେକ୍ଟ ରେଡି ନାଇଁ ହେଇ। ତ ଚାଲୁନ୍, ଆଉ 2 ମିନିଟ୍ ପାଖାପାଖି ମୁଇଁ ଟିକେ ଫୁଟବାର୍ ଲାଗି ଛାଡ଼ି ଦଉଛେଁ। ଆଉ 2 ମିନିଟ୍ ପାଖାପାଖି ହେଇଯାଇଛେ, ମିଡିୟମ୍ ଫ୍ଲେମ୍‌ରେ ମୁଇଁ ଟିକେ ଫୁଟବାର୍ ଲାଗି ଛାଡ଼ି ଦେଇଥିଲି। ଏବେ ନା ଆମେ ଆଉ ଥରେ ଟେଷ୍ଟ କରିଦେମା। ତ ଚାଲୁନ୍, ସେମ୍ ପ୍ରୋସେସ୍‌ରେ ଇନେ ମୁଇଁ ଗିନାରେ ଟିକେ ପାଏନ୍ ନେଇଯାଇଛେଁ, ଦେଖିପାରୁଥିବେ। ଆଉ ଇ ପାଏନ୍‌ରେ ଆମେ ଇ ଗୁଡ଼ ପାଗକେ ଆମେ ଟିକେ ତିନ୍ ଚାର୍ ଡ୍ରପ୍ ଆଉ ଥରେ ଆମେ ପକେଇଦେମା। ଏବେ ଆମେ ଫିଙ୍ଗର ସାହାଯ୍ୟରେ ଟିକେ ଏନ୍ତା ଗୁଟେ ଜାଗାକେ ଟିକେ ଟିକେ ଏନ୍ତା ନେଇକିରି ଆସ୍‌ମା। ତ ଦେଖିପାରୁଥିବେ ଆପଣମାନେ, ମୁଇଁ ଏନ୍ତା ପୁରା ଜମା କରିକି ଦେଖେଇ ଦଉଛେଁ। ଆଉ ଏନ୍ତା ହାତରେ ଆପଣମାନେ ଧରିକି ଟିକେ ସେପ୍ ଦେଇ ପାରୁଥିବେ। ଦେଖିପାରୁଥିବେ ଆପଣମାନେ, ଆପଣମାନକେ ଇନେ ମୁଇଁ ଭିଡିଓରେ ଦେଖେଇ ଦଉଛେଁ। ବାସ୍, ତ ଏନ୍ତା ପୁରା ଆପଣମାନେ ହାତରେ ଧରି ପାରୁଥିବେ। ଗୁଡ଼ ଆରିସା ପିଠା ଲାଗି ପୁରା ପରଫେକ୍ଟ ଗୁଡ଼ ପାଗଟା ରେଡି ହେଇଯାଇଛେ। ତ ଏବେ ନା ମୁଇଁ ଫ୍ଲେମ୍‌ଟା ପୁରାପୁରି ଲୋ ଫ୍ଲେମ୍‌ରେ ରଖିଦେଇଛେଁ। ତ ଏବେ ଆମେ ଗୁଟେ ହାତରେ ଚାଉଳ ଗୁଣ୍ଡଟା ପକାମା, ଆଉ ଗୁଟେ ହାତରେ ଆପଣମାନେ ଏନ୍ତା ସ୍ପୁନଟା ଧରିକି ଭଲସେ ଚାରିଆଡ଼ୁ ଏନ୍ତା ମିକ୍ସ କରି ଦଉଥିବେ। ତ ଥରେ ମୁଇଁ ଚାଉଳ ଗୁଣ୍ଡ ଦେଇକି ଭଲସେ ମିକ୍ସ କରିଦେଇଛେଁ। ତ ଆଉ ଥରେ ଏନ୍ତା ଆମେ ଚାଉଳ ଗୁଣ୍ଡଟା ଦେଇଦେମା ଆଉ ଭଲସେ ଆମେ ମିକ୍ସ କରି ଦଉଥିମା। ତ ଚାଉଳ ଗୁଣ୍ଡ ଦେଇ ସାରିଲା ପରେ ଏନ୍ତା ମୁଇଁ ଭଲସେ ଚାରିଆଡ଼ୁ ମିକ୍ସ କରିଦେଇଛେଁ, ଦେଖିପାରୁଥିବେ। ତ ଏବେ ମୁଇଁ କାଣା କରିବି, ଫ୍ଲେମ୍‌ଟା ପୁରାପୁରି ଅଫ୍ କରିଦଉଛେଁ। ତ ଗୁଡ଼ ଆରିସା ପିଠା ଲାଗି ଗୁଡ଼ର ଏଇ ଜନ୍ତୁଣୀଟା ପୁରାପୁରି ରେଡି ହେଇଯାଇଛି। ତ ଏବେ ମୁଇଁ ସାଇଡ୍ କରିକି ରଖିଦଉଛେଁ କଭର କରିକି 5ରୁ 10 ମିନିଟ୍ ପାଖାପାଖି। ତ 10 ମିନିଟ୍ ପାଖାପାଖି ହେଇଯାଇଛେ, କଭର୍ ଖୋଲିକିନା ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଗୁଡ଼ ପାଗଟା ପୁରାପୁରି ଟିକେ ଥଣ୍ଡା ହେଇଯାଇଛେ। ଆଉ ବେଶୀ ବି ଥଣ୍ଡା ନାଇଁ କରବେ, ଟିକେ ଉଷୁମ ଉଷୁମ ରହବାର କଥା, ଯେନ୍ତା କି ଆପଣମାନେ ହାତରେ ଇଜିଲି ଧରି ପାରୁଥିବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ହାତର ପାପୁଲି ସାହାଯ୍ୟରେ ଆପଣମାନେ ଟିକେ ଏନ୍ତା ପାଏନ୍ ଧରି ପକାବେ। ଆଉ ତେଲ୍ ବିଲକୁଲ ବି ୟୁଜ୍ ନାଇଁ କରବେ, ନହେଲେ ପିଠାଟା ବେଶୀ ତେଲିଆ ତେଲିଆ ଲାଗ୍ବା। ପାନି ଧରିକି ବି ଆପଣମାନେ ଆରାମରେ ବନେଇ ପାରବେ। ତ ଇନେ ମୁଇଁ ଗୁଟେ ସେପ୍ ଦେଇକି ଦେଖେଇ ଦଉଛେଁ ଆପଣମାନକେ। ମୁଇଁ ଛୋଟ ଛୋଟ ସାଇଜ୍‌ର ଗୁଡ଼ ଆରିସା ପିଠା ବନଉଛେଁ। ଆପଣମାନେ ଚାହିଁବେ ବେଲେ ଟିକେ ବଡ଼ ସାଇଜ୍‌ରେ ବି ବନେଇ ପାରବେ, କିନ୍ତୁ ଛୋଟ ଛୋଟ ସାଇଜ୍‌ରେ ବନାଲେ ଖାଇବାର୍ ଲାଗି ବି ବଢ଼ିଆ ଲାଗ୍ସି। ତ ଇନେ ମୁଇଁ ଛୋଟ ଛୋଟ ସାଇଜ୍‌ର ଏନ୍ତା ଗୁଡ଼ ଆରିସା ପିଠା ବନାବି। ତ ଇନେ ଗୁଟେ ସେପ୍ ଦେଇକି ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ, ଦେଖିପାରୁଥିବେ। ତ ଏନ୍ତା ସେମ୍ ପ୍ରୋସେସ୍‌ରେ ସବୁ ଗୁଡ଼ ଆରିସା ପିଠା ବି ଆମେ ବନେଇକି ରେଡି କରିଦେମା। ତ ମୁଇଁ ଇଆଡ଼େ ତେଲ୍ କଢ଼େଇ ବି ଆଗରୁ ଟିକେ ଗରମ ହେବାର୍ ଲାଗି ରଖେଇ ଦେଇଥିଲି। ହାଇ ଫ୍ଲେମ୍‌ରେ ବିଲକୁଲ ବି ଗରମ ନାଇଁ କରବେ, ଲୋ ଟୁ ମିଡିୟମ ମଝିରେ ରଖିଦେବେ ଫ୍ଲେମ୍‌କେ ଆଉ ଗରମ ହେବାର୍ ଲାଗି ତେଲ୍‌କେ ଛାଡ଼ିଦେବେ। ତ ତେଲ୍ ବି ହାଲକାରେ ଗରମ ହେଇଯାଇଛେ। ତ ଆରିସା ପିଠା ଲାଗି ଏନ୍ତା ସେପ୍ ଦେଇକି ଆମେ କେୟାରଫୁଲି ତେଲ୍‌ରେ ଡ୍ରପ୍ କରିଦେମା। ଆପଣମାନେ ଗୁଟେ ବି ଏନ୍ତା ଡ୍ରପ୍ କରିକି ବନେଇ ପାରବେ, ନହେଲେ ତ ଦୁଇ ତିନିଟା ବି ଏକାଥରେ ଆପଣମାନେ ତେଲ୍‌ରେ ଡ୍ରପ୍ କରିକି ଆରିସା ପିଠା ବନେଇ ପାରବେ। ତେଲ୍‌ରେ ଡ୍ରପ୍ କରି ସାରିଲା ପରେ ଏନ୍ତା ଟିକେ ଟିକେ ଆପଣମାନେ ଉଲ୍ଟା ପୁଲ୍ଟା କରି ଦଉଥିବେ ଚାରିଆଡ଼ୁ, ଆଉ ବହୁତ ହି ଭଲରେ ଦେଖିପାରୁଥିବେ ଇନେ ପୁରା କଲର୍‌ଟା ଚେଞ୍ଜ ହେଇଯାଇଛେ, ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଯାଇଛେ ଆଉ ବହୁତ ହି ସୁନ୍ଦର ଦେଖାଯାଉଛେ। ଏନ୍ତା ଆପଣମାନେ ବି ଉଲ୍ଟା ପୁଲ୍ଟା କରିକି ଦୁଇ ଆଡ଼ୁ କଲର୍‌ଟା ପୁରା ଚେଞ୍ଜ ହେବାର୍ ତକ୍ ତେଲ୍‌ରେ ଛାଣିଦେବେ। ତ ଦୁଇ ତିନିଟା ଚାରିଟା ଆପଣମାନେ ଏକାଥରେ ଏନ୍ତା ତେଲ୍‌ରେ ଦେଇକି ଆପଣମାନେ ଛାଣି ପାରବେ। ଗୁଡ଼ ଆରିସା ପିଠା ତ ଛାଣିକି ରେଡି ହେଇଯାଇଛେ, ବହୁତ ହି ସୁନ୍ଦର କଲର୍ ଦେଖାଯାଉଛେ। ତ ଇନେ ମୁଇଁ ସବୁ ଛାଣିକି ଆପଣମାନକେ ଇନେ ଦେଖେଇ ଦଉଛେଁ। ତ ଏନ୍ତା ସେମ୍ ପ୍ରୋସେସ୍‌ରେ ଆମେ ସବୁ ଗୁଡ଼ ଆରିସା ପିଠା ଛାନିକି ଆମେ ରେଡି କରିଦେମା। ଆଉ ଗୁଟେ ବ୍ୟାଚ୍ ବି ପୁରାପୁରି ରେଡି ହେଇଯାଇଛେ। ଇନେ ମୁଇଁ ପାଖରୁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ଆଉ ବହୁତ ହି ସୁନ୍ଦର ଛୋଟ ଛୋଟ ସାଇଜ୍‌ରେ ମୁଇଁ ଗୁଡ଼ ଆରିସା ପିଠା ରେଡି କରିଛେଁ। ତ ଆଶା କରବି ଆଜିର ଏଇ ଅତି ସୁଆଦିଆ ଆଉ ସହଜ ଉପାୟରେ ଗୁଡ଼ ଆରିସା ପିଠା ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରିଛେଁ। ତ ଆପଣମାନଙ୍କୁ ବି ନିହାତି ଭାବରେ ଏଇ ଆରିସା ପିଠା ପସନ୍ଦ ହେଇଥିବା। ତ ଆପଣମାନେ ବି ଏଇ ରେସିପି ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଆଜିର ଗୁଡ଼ ଆରିସା ପିଠାର ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୁଟେ ନୂଆ ଭିଡ଼ିଓ, ନୂଆ ରେସିପିରେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.